ଇନେ ଯେତେ ବି ଆର୍ଟିଷ୍ଟ ଆଇଛନ୍, କେ ବି ସିଙ୍ଗଲ 1 ଟଙ୍କା ବି ନେଇ କରି ନାଇଁ ଆସବାର୍। ସିନିୟର, ଇଟା ବୁଢା ସମକର୍ନୁ ତ, ଆର୍ଟିଷ୍ଟ ଭିତରେ ବୁଢାକେ ସମ୍ମାନିତ କରମୁ ଟିକେ। ଦେଖୁଛନ୍ କଳାକାର ମାନଙ୍କୁ, ଏମାନେ ଏବେ ପଶ୍ଚିମ ଓଡ଼ିଶାର ଷଣ୍ଢ କଳାକାର ମାନେ, ନାମୀ ଦାମୀ କଳାକାର ମାନେ, ଯେନ୍ ମାନଙ୍କର କଥା ପଡ଼ଲେ ଲାଖ ଲାଖ ଟଙ୍କାର କଥା ଆଏସି, ସେମାନଙ୍କର ଭଲ ପାଇବା ଆଜି ଏକତା ମହୋତ୍ସବରେ ଏକଜୁଟ କରିକିରି ଏକା ସାଙ୍ଗେ ରଖିଛେ। ଟିକେ ଜୋରଦାର ତାଲି ଦଉନ୍। କାହିଁ ଲାଗି ବୋଧେ ମତେ ଲାଗୁଛେ ଭାଇ, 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 ଇଟା ଏକତା ବାଲେ, ଟିକେ ଇଟା, ଭାଇ, ଭାଇ, ହେଇଗଲା, ହେଇଗଲା, ଚଲ, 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 ପ୍ଲିଜ, ପ୍ଲିଜ। ଟିକେ ଏକତା ମହୋତ୍ସବର ମେମ୍ବର ମାନେ ଟିକେ ଷ୍ଟ୍ରିକ୍ଟ ରହୁନ୍। ଇ ଗୁଟେ ମଚାନରେ ଏତ୍କି କଳାକାର ପାଇବାରଟା ବୋଧେ ମୁଇଁ ବି ଏତ୍କି ବର୍ଷ, 27 ବର୍ଷ କ୍ୟାରିୟରରେ ଏତ୍କି କଳାକାର ଗୁଟେ ମଚାନରେ ମୁଇଁ ବି ନାଇଁ ଦେଖି। ଟିକେ ଜୋରଦାର ତାଲି ଦିଅ ଏକତା ମହୋତ୍ସବ ଲାଗି। ଆର୍ ଇ ବନ୍ଧୁ ମାନଙ୍କର, ମୋର ଷ୍ଟୁଡେଣ୍ଟ ମାନଙ୍କର, ମୋର ଭାଇ ବହେନ ମାନଙ୍କର ଭଲ ପାଇବାର ଲାଗି ଆଜି ଆସିଛେ। ଆର୍ ଆଶ୍ଚର୍ଯ୍ୟ ହେଇଯିବେ, ବାରମ୍ବାର କହୁଛେଁ, ଇମାନଙ୍କୁ ଯଦି ଆପଣ ପେମେଣ୍ଟ ଦେଇ ବସମା, ଟଙ୍କା 5 ଲାଖରୁ ଉପରକେ ହେବା। ମତେ ତ କହୁଥିଲେ ନାରଣ ଲୁହା ବି, ଆମର ଉପାଧ୍ୟକ୍ଷ ଆସଲେ ନଇନେ, ଆମର ସରପଞ୍ଚ ବି ଇନେ ବସିଛନ୍ ଯେ ଭାଇ, ଏଥର ଫଗୁନ ପୁନି ମହୋତ୍ସବ କଲି, ଏତ୍କି ବୋଇଲେ ମତେ। ମୁଇଁ କହିଲି, ଭାଇ, ଆମେ ଏକତା ମହୋତ୍ସବ କରୁଛୁ, ଆମର ନେ ଜିରୋ। କିନ୍ତୁ ଇମାନଙ୍କର ଭଲ ପାଇବା ଆର୍ ଇମାନଙ୍କର ସ୍ନେହ ଶ୍ରଦ୍ଧା ଆର୍ ଯେନ୍ ବନ୍ଧୁତ୍ୱ ଅଛେ, ନାହେଲେ ରୁକୁ ସୁନା ଲାଖେନ୍ ଲୋକ୍ ମାନେ ତରଙ୍ଗର କାର୍ଯ୍ୟକ୍ରମ ଛାଡ଼ିକିରି ଆଇ ମୋର୍ ଦେହ ଖରାପ ଅଛେ ବୋଲିକିରି ଲୁକିକିରି ମୋର୍ ପାଣିନି ପ୍ରାଜ୍ଞ ବନ୍ଧୁର ଲାଗି ନାଇଁ ଆଇତେ। ତ ସେଥିର୍ ଲାଗି ଟିକେ ଜୋରଦାର ତାଲି ଦଉନ୍। ଆମେ ସବୁ ଆର୍ଟିଷ୍ଟକୁ ତ ସମ୍ମାନିତ କର୍ମା, ଖାଲି ଗୁଟେ ମଚାନରେ ଆପଣମାନଙ୍କୁ ଦେଖେଇଦେଲି। ରୁକୁ ମୋର୍ ବନ୍ଧୁ ପରେ ଯୋଗେଶର କମେଡି ଦେଖି ସାରିଲେନ, ଗୁଟେ ଫେଜ୍‌ରେ, ଆର୍ ଗୁଟେ ଫେଜ୍ ଦେଖମା। ତାରପରେ ମିଲି, ମିଲିକେ ଦେଖିଛନ୍ ତ? ଏବେ ବହୁତ ଭାଇରାଲ ହେଇଛେ, ଦୁଇ ଲୋକ ବିହା ହେଇଗଲେ ନ। ପୁରା ସ୍ପଷ୍ଟ ଭାବରେ କହୁଛେ, ପୁରା ମିଛ, ଶୁଦ୍ଧ ମିଛ, ନାଇଁ ବିହା ହେ। ହେଟା କମେଡି ହେ। ଆର୍ ଯୋଗେଶ ତ କରି ସାରିଲାନ, ତାପରେ ଆମର ଟିଙ୍କୁ ଟିଙ୍ଗାଲୁ ବି ଅଛେ, ଅଙ୍କିତ ଭାଇ ଅଛେ, ଆର୍ ସୌଭାଗ୍ୟ ଲକ୍ଷ୍ମୀ ଚାନ୍ଦନୀ ବି ଆଇଲାନ। ତାକର ଆମେ ଗୀତମାନ ଶୁନମା, ବେଶୀ ନାଇଁ ଚାଟୁ। ତ ବର୍ତ୍ତମାନ ରୁକୁ ସୁନାଙ୍କୁ ଆମେ ସମ୍ବର୍ଦ୍ଧିତ କରିଦେମୁ। ତାପରେ ଆମେ ଟିଙ୍କୁ ମିଲିର କମେଡି ସାଙ୍ଗେ ଅଙ୍କିତ ରାଜ ଆଉ ସୌଭାଗ୍ୟ ଲକ୍ଷ୍ମୀ ସାର୍‌ର ଗୁଟେ ଜୋରଦାର ବି ଗୀତ ଶୁନମା, କିନ୍ତୁ ମୋର୍ ବନ୍ଧୁକେ ନାଇଁ ଛାଡ଼େ। ଗୁଟେ ରେଷ୍ଟ ପରେ ଆଗଡ଼େ ବସାବି, ଫେର୍ ଡାକବି ମଞ୍ଚକେ, ଏକା ସାଙ୍ଗେ ତ ନାଚିକିରି କାର୍ଯ୍ୟକ୍ରମକେ ସାରମା ବନ୍ଧୁ। ଆର୍ ଆର ବର୍ଷ ଫେର୍ 2026ରେ ଜାନୁଆରୀ ସେକେଣ୍ଡ ସଣ୍ଡେରେ ଫେର୍ ଏକଜୁଟ ହେମା ବନ୍ଧୁ। ଇଟା ମୋର୍ ନିଉତା ରହେଲା ପ୍ରତି ବର୍ଷ ସବୁ ଆର୍ଟିଷ୍ଟ ମାନଙ୍କୁ, ତ ଅନୁରୋଧ କରବି। ଆକ୍ଚୁଆଲି, ମତେ ତ ଆଜି କାଁ ବୋଲୁଥିଲେ ଜାଣିଛ? ଏଇଟା ମୋର୍ ଲାଷ୍ଟ ବର୍ଷ ନା ବନ୍ଧୁ। ଆର ବର୍ଷରୁ ମୁଇଁ ଏକତା ମହୋତ୍ସବରୁ ସନ୍ନ୍ୟାସ ନେଇଯିବି ବୋଲି। ଆର୍ ଫେର୍ କହୁଛନ୍ ଜାନୁଆରୀ ମାସେ ଫେର୍ ଭେଟ ପଡ଼ମା। ବନ୍ଧୁ, କାଲି ରାତି 11 ବଜେ ତକ୍ ପୁରା ଡିସିଜନ ହେଲା। ମୁଇଁ କହିଲି, ଏକତା ମହୋତ୍ସବ ଇଟା ତୃତୀୟ ନିଏ, ଇଟା ଶେଷ ମହୋତ୍ସବ ଆଏ, ଆର୍ ଇଟା କ୍ଲୋଜ ହଉଛେ। କିନ୍ତୁ କିଛି ଏକତା ଯୋଦ୍ଧା ଆଜି ଯେନ୍ଟା ଦେଖୁଥିଲୁ ଆମେ, ଶପଥ କଲେ ଯେ ନାଇଁ, ଏଡ଼େ ସୁନ୍ଦର କାର୍ଯ୍ୟକ୍ରମ ବନ୍ଦ ନାଇଁ କରୁ, ଆମେ ସହଯୋଗର ହାତ ବଢ଼ାମୁ। ଆର୍ ତମେ ଏତେ ସହଯୋଗ କରୁଛ, ତମକୁ ଆମେ ହାତ ଟିକେ ବଢ଼ାମୁ ବୋଇଲେ, ଆର୍ଟିଷ୍ଟ ମାନେ ଆସୁଛନ୍, କେଡ଼େ ସୁନ୍ଦର ଦେଖୁଛୁ ବୋଇଲେ। ଆକ୍ଚୁଆଲି, ସତ୍ କହେବା ଲାଗି ଗଲେ, ବହୁତ ବଡ଼ ବଡ଼ ସିଟି ମାନଙ୍କୁ ବି ଚେଷ୍ଟା କରି ଦେଖୁଛନ୍ ମହୋତ୍ସବଟେ କରବା ଲାଗି, କିନ୍ତୁ ସେମାନେ କରି ନାଇଁ ପାରବାର୍। ଆଉ ଏତ୍କି ଛୋଟ ଗାଁରେ ଏକତା ମହୋତ୍ସବର ଯେତେ କମିଟିର ଯେତେ ବି ମେମ୍ବର୍ସ ଅଛନ୍, ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ ଦେମି ଯେ ଇ ମହୋତ୍ସବକେ କଣ୍ଟିନ୍ୟୁ ଏଇଟା 3 ବର୍ଷ ହେଲା ଚଲେଇଛନ୍। ଆଉ ସ୍ପେଶାଲି ଏଥିରେ ମେରୁଖୁଟା ପାଣିନି ବନ୍ଧୁକେ ବି ବହୁତ ବହୁତ ଧନ୍ୟବାଦ ଦେମି। ଆଉ ଆକ୍ଚୁଆଲି ଆପଣମାନଙ୍କୁ ଯୋଗେଶ ବି କହଲା, ତାର ଆଗରୁ ମୁଇଁ ବି କହି ଦଉଛେଁ, ଇନେ ଯେତେ ବି ଆର୍ଟିଷ୍ଟ ଆସିଛନ୍, କେ ବି ସିଙ୍ଗଲ 1 ଟଙ୍କା ବି ନେଇକରି ନାଇଁ ଆସବାର୍। ଏଇଟା ଆକ୍ଚୁଆଲି ଆମେ ଆପଣମାନଙ୍କର ଆଶୀର୍ବାଦ ଆର୍ ଆପଣମାନଙ୍କର ପ୍ୟାର ନେବା ଲାଗି କାହିଁକି ଆସିଛୁ। ତ ଟିକେ ଜୋରଦାର ତାଲି ହେଇଯାଉ। ମୋର୍ ଭାଇମାନେ ପଛଆଡ଼େ ତ ଫୁଲ୍ ଜୋଶରେ, ଓ ମାଇ ଗଡ୍। ଆଉ ସବୁବେଲେ କହେସି, ମୋର୍ ଲାଗି ବୋଲିକରି ସେ ସମସ୍ତେ ଯେତେ ବି ଆର୍ଟିଷ୍ଟ ଅଛନ୍, ସମସ୍ତଙ୍କ ଲାଗି ଇଟା ଅଡିଏନ୍ସ ନିସେ ଇମାନେ ହଉଛନ୍ ଭଗବାନ। ଇମାନେ ମତେ ବନେଇଛନ୍, ଯୋଗେଶକେ ବନେଇଛନ୍, ଆମର ଯେତେ ବି ଆର୍ଟିଷ୍ଟ ଅଛନ୍, ଟିଙ୍କୁ, ତାପରେ ଆମର ଅଙ୍କିତ, ଆଉ ସୌଭାଗ୍ୟ ଲକ୍ଷ୍ମୀ, ବିନୟ, ସମସ୍ତଙ୍କୁ ଆପଣମାନେ ବନେଇଛନ୍। ତ ଆପଣମାନେ ହେଲେ ଭଗବାନ। ଭଗବାନକେ ତ ଆମେ ନାଇଁ ଦେଖି, ଭଗବାନ ଅଛନ୍ ବାକି ଆମେ ନାଇଁ ଦେଖି। ବାକି ଆମକୁ ଯିଏ ବନେଇଛେ, ସାଧାରଣ ରୁକୁ ସୁନାରୁ ଆରକେ ରକଷ୍ଟାର ଯିଏ ବନେଇଛେ, ସେଟା ମୋର ଭାଇମାନେ ଏକା ବନେଇଛନ୍। ଟିକେ ଜୋରଦାର ତାଲି ହେଇଯାଉ। ଆପଣମାନେ ଆମର ଭଗବାନ, ଆପଣଙ୍କର ଆଶୀର୍ବାଦ ଆଉ ପ୍ୟାର ଆମକୁ ସବୁଦିନ ଏନ୍ତା ଦରକାର। ଆର୍ ଆପଣମାନଙ୍କର ଲାଗି ମରବାର ତକ ବି ଆପଣମାନଙ୍କର ଲାଗି ଗୀତ ଗାଉଥିମୁ, ଏନ୍ତା ଏଣ୍ଟରଟେନମେଣ୍ଟ କରୁଥିମୁ। ଟିକେ ଜୋରଦାର ତାଲି। ତ ବର୍ତ୍ତମାନ ଅନୁରୋଧ କରବି, ଏକତା ଗ୍ରୁପର ଯେନ୍ ମାନେ ଲିଡିଂ ନଉଛନ୍, ସବୁ ଛୁଆ ମାନେ ଆମର ଯେନ୍ ମାନେ ଲିଡିଂ ନଉଛନ୍, ସେମାନେ ନିଜେ ବୁଝିଯିବେ ନ କିଏ କାମ କରୁଛନ୍। ରୁକୁ ସୁନାଙ୍କୁ ଆମେ ସମ୍ମାନିତ କର୍ମା ସବୁ ଆର୍ଟିଷ୍ଟ ମିଶିକରି। ତ ଟିକେ ତାଙ୍କର ଉପଢୌକନ ଶାନ୍ତନୁ ହୋତାଙ୍କୁ ଅନୁରୋଧ କରିବି, ପାଣିନି ପ୍ରଜ୍ଞା ପ୍ରଡକ୍ସନ ମ୍ୟାନେଜରଙ୍କୁ, ସେ ପଠାବେ ଟିକେ, ଆମେ ଆଗରେ ରୁକୁ ସୁନାଙ୍କୁ କର୍ମା। ହ୍ୟାଲୋ, ସବୁ ଏକତା ମାନକୁ ଡାକବି, ଆଗ ସମ୍ମାନିତ କରିଦଉଁ, ଆଗ ସମ୍ମାନିତ କରିଦଉଁ, ତାପରେ ଫଟୋ ସେସନଟେ ଆମର ଏକତା ଗ୍ରୁପର ହମା, ଆଗ ସମ୍ମାନିତ ଟିକେ କରିଦଉଁ। ସବୁ ଆର୍ଟିଷ୍ଟ ମାନକୁ ଅନୁରୋଧ କରିବି, ଯୋଗେଶ, ସମସ୍ତେ ଟିକେ ମିଳିମିଶିକରି ରୁକୁ ସୁନାଙ୍କୁ ଆମେ ସମ୍ମାନିତ କର୍ମା, ତାରପରେ ଆମର ଏକତା ମାନକୁ ଡାକବା, ତାପରେ ଆମେ ଫଟୋ ସେସନ କର୍ମା। ତ ସବୁ ଆର୍ଟିଷ୍ଟ ମାନ, ଭାଇ, ମୋର ବନ୍ଧୁ ଆସ। ଆସ ରେ, ମୋର ଛୁଆ ମାନେ ସବୁ। ଇଟା ସିନିୟର, ଇଟା ବୁଢା ସମକର୍ନୁ ତ, ଆର୍ଟିଷ୍ଟ ଭିତରେ ବୁଢାକେ ସମ୍ମାନିତ କରମୁ ଟିକେ। ହଁ, ଟିକେ ସମସ୍ତେ ଛିଁ ଦିଅ, ଫଟୋ ଟିକେ ହେଇଯାଅ। ତାପରେ ଆମର ଏକତା ଗ୍ରୁପ ଆସବେ, ଫଟୋ ହେବେ। ହ୍ୟାଲୋ। ନା କହବାକେ ନାଇଁ ପଡ଼େ ଏକତା ଗ୍ରୁପର ଯୋଦ୍ଧା ମାନକୁ। କନ୍ଦର୍ପ, ଟିକେ ଆସିଯାଉନ୍, ଆମେ ଫଟୋ ସେସନଟେ ହେଇଯିମା ବସିକରି। ଆର୍ଟିଷ୍ଟ ମାନେ ଟିକେ ଠିଆ ହେଇଯିବେ ପଛ ଆଡ଼େ, ଆମେ ଏକତା ଗ୍ରୁପ ବାଲେ ବସି ଯିମୁ ଟିକେ। ଅନ୍ୟମାନଙ୍କୁ ଆମେ ଫେର ଫେଜୁଆଇ ସମ୍ମାନିତ କରମୁ। ଏକତା, କହବାକେ ନାଇଁ ପଡ଼େ, ଯେନ୍ ମାନେ ଆକ୍ଟିଭ ନିଜେ ନିଜେ ଆସିଯାଉନ୍। ମୁଇଁ ନା ନାଇଁ ଧରବାକେ ପଡ଼େ। ଆପଣ ମାନେ ନିଜେ ଜାନଛନ୍ ଯେ ଆପଣ କେତେ ସହଯୋଗ କରୁଛନ୍। ଆର୍ ଯେନ୍ ମାନେ ସହଯୋଗ ନାଇଁ କରନ୍ ତ ସେମାନେ ଇଆଡ଼େ ଲାଜ ଲାଗବା ତାଙ୍କୁ ଆଗକେ ଆଇବାର ଲାଗି। ଆମେ ବସି ଯାଉଁ। ଏକତା ପ୍ଲେୟାର ମାନେ ସମସ୍ତେ ଆମେ ବସି ଯିମା। ବଢ଼ିଆ ଫଟୋ ସେସନଟେ ନେବୁ। ବସି ଯାଉଁ। ସମସ୍ତେ ବସି ଯାଉଁ। ବସି ଯାଉଁ। ଆମର ଏକତା ପିଲାମାନେ ବସି ଯାଉଁ ସବୁ। ଏକତାର ଆକ୍ଟିଭ ମେମ୍ବର, ମୁଇଁ ବିଲକୁଲ ନା ନାଇଁ ଧରେ, ସେ ନିଜେ ହିଁ ବୁଝିଯିବେ କିଏ କିଏ ଆକ୍ଟିଭ ମେମ୍ବର। ଆର୍ 2000 ଇଏର ବସି ଯାଉନ୍, ଏକତା ବାଲେ ଆମର ସମସ୍ତେ ବସି ଯାଉନ୍, ଆଗକେ, ଆଗକେ ବସି ଯାଉନ୍, ଆଗକେ ଆଡ଼େ ବସି ଯାଉନ୍। ଚୈତନ୍ୟ, କାଁ ହେଲା, ତୁଇ ଆକ୍ଟିଭ ନି ହେ? ଆସିଯା। ଭାଇ, ଯିଏ ଆକ୍ଟିଭ। ହଁ? ହଁ, ଦେଇଛେ। ବସି ଯାଉନ୍ ଟିକେ, ବସି ଯାଉନ୍। ଯିଏ ବାକି ରହିଛନ୍, ମତେ ଦୋଷ ନାଇଁ ଦେବେ। ଆପଣ ମାନେ ଭଲ ଭାବେ ଜାନିଛନ୍, ଏକତା ମହୋତ୍ସବ ଆଗକେ ନେବାରେ ଆର୍ ଆକ୍ଟିଭ ମେମ୍ବର କିଏ କିଏ। ସୁଶୀଲ ଅଛୁ?